ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ବିଦ୍ୟାଳୟ ଆଉ ଗଣଶିକ୍ଷା ବିଭାଗର 2767 ଜଣକୁ ନିଯୁକ୍ତି ପତ୍ର ବାଣ୍ଟବେ। ଭୁବନେଶ୍ୱର କ୍ୟାପିଟାଲ ହାଇସ୍କୁଲ ପଡ଼ିଆଠାନେ ହେବାର୍କେ ଥିବା ନିଯୁକ୍ତି ମେଳାଥି 894 ଜଣ ଓଡ଼ିଶା ଆଦର୍ଶ ବିଦ୍ୟାଳୟ ଆର୍ ଓଡ଼ିଶା ମାଇନିଂ ଆଦର୍ଶ ବିଦ୍ୟାଳୟ ଲାଗି 894 ଜଣ ଅଧ୍ୟକ୍ଷ ଆର୍ ଶିକ୍ଷକ ଶିକ୍ଷୟିତ୍ରୀଙ୍କୁ ଭିଲ୍ ନିଯୁକ୍ତି ଦିଆଯିବା। ସେନ୍ତା 1798 ଜଣ ଶିକ୍ଷକ ଶିକ୍ଷୟିତ୍ରୀ ଆର୍ ଭିନ୍ ଭିନ୍ ପଦ ପଦବୀ ଲାଗି ନିଯୁକ୍ତି ପତ୍ର ବଣ୍ଟାଯିବା। କେନ୍ଦ୍ର ସଂସ୍କୃତି ମନ୍ତ୍ରଣାଳୟ ତରଫୁ କଟକର ଐତିହାସିକ ବାଲିଯାତ୍ରାକେ ଜାତୀୟ ମାନ୍ୟତା ଦିଆଯାଇଛେ। ଜାତୀୟ ମାନ୍ୟତା ମିଲଲା ଉତରୁ ବାଲିଯାତ୍ରାକେ ଖାସ୍ ଅନୁଦାନ ଭିଲ୍ ମିଲବା, ଯେନ୍ଟାକି ଜାତୀୟ ଆନ୍ତର୍ଜାତୀୟ ସ୍ତରର ପର୍ଯ୍ୟଟକମାନକୁ ଭିଲ୍ ଆକର୍ଷିତ କରିପାରବା। 2019 ମସିହାଥି ବାଲିଯାତ୍ରାକେ ରାଜ୍ୟସ୍ତରୀୟ ମହୋତ୍ସବ ମାନ୍ୟତା ମିଲିଥିଲା। ରାଜ୍ୟ ସରକାର ଭୂମିହୀନମାନକୁ ଜମି ବନ୍ଦୋବସ୍ତ ନିୟମ ଅନୁସାରେ ଘର ବନାବାର ଲାଗି 4 ଡିସମିଲ ଲେଖାଁ ଜାଗା ଦେବେ ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ସେ କହିଛନ୍, ଯେନ୍ ହିତାଧିକାରୀମାନଙ୍କର ପାଖେ କମ୍ ଜମି ଅଛେ ଆର୍ ସେମାନେ ସରକାରଙ୍କର ଠାନୁ ଜମି ଆଶ କରୁଛନ୍, ପହେଲା ନିଜର ନାଁଥି ଥିବା ଜମିକେ ରାଜସ୍ୱ ବିଭାଗକେ ହସ୍ତାନ୍ତର କରୁନ୍। ଉତ୍ତରାଧିକାରୀ ସୂତ୍ରଥି ଯେନ୍ମାନଙ୍କର 4 ଡିସମିଲନୁ କମ୍ ଜମି ଥିବା, ସେମାନକୁ ଭୂମିହୀନ ଭାବେ ଗଣତି କରାଯିବା ଆର୍ 4 ଡିସମିଲ ଲେଖାଁ ଜାଗା ଦିଆଯିବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 10 ତାରିଖ ଦିନର 11 ବଜେ ପରୀକ୍ଷା ପେ ଚର୍ଚ୍ଚା କାର୍ଯ୍ୟକ୍ରମଥି ଦେଶର ଭିନ୍ ଭିନ୍ ଠାନର 36 ଜଣ ଛାତ୍ରଛାତ୍ରୀଙ୍କର ସାଙ୍ଗେ ସିଧାସଳଖ ବିଚାର ବିନିମୟ କରବେ। ପ୍ରଧାନମନ୍ତ୍ରୀ ଇ ଅବସରେ ଛାତ୍ରଛାତ୍ରୀ, ଅଭିଭାବକ ଆର୍ ଶିକ୍ଷକମାନଙ୍କର ସାଙ୍ଗେ ଆଲୋଚନା କରିକରି ପରୀକ୍ଷାର ପ୍ରସ୍ତୁତି, ଚାପ ନିୟନ୍ତ୍ରଣ ଆର୍ ବ୍ୟକ୍ତିଗତ ବିକାଶକେ ନେଇକରି ମାର୍ଗଦର୍ଶନ ଦେବେ। ଆଲୋଚନାର ସିଧା ପ୍ରସାରଣ ଦୂରଦର୍ଶନ, ସ୍ୱୟଂ, ସ୍ୱୟଂପ୍ରଭା, ପିଏମ୍ଓ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଶିକ୍ଷା ମନ୍ତ୍ରଣାଳୟ ଆର୍ ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ସୋସିଆଲ ମିଡିଆ ଚ୍ୟାନେଲ୍ଥି ହେବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତାଥି ଆଏଜ୍ କେନ୍ଦ୍ର କ୍ୟାବିନେଟ୍ର ବୈଠକ ବସବା। ବୈଠକଥି ନୂଆ ଆୟକର ବିଲ୍କେ ମଞ୍ଜୁରୀ ମିଲିପାରେ ବୋଲି ଜଣାପଡ଼ିଛେ। ବିଲ୍କେ କ୍ୟାବିନେଟ୍ ମୋହର ମିଲଲା ଉତରୁ ସୋମବାର ଦିନ ଇଟାକେ ଲୋକସଭାନ ଆଗତ କରାଯାଇପାରେ ବୋଲି ସୂଚନା ମିଲିଛେ। ଭୁବନେଶ୍ୱର ଲୋକସେବା ଭବନଠାନେ ଆଏଜ୍ ଉପରବେଲା ରାଜ୍ୟ କ୍ୟାବିନେଟ୍ର ଗୁଟେ ଗୁରୁତ୍ୱପୂର୍ଣ୍ଣ ବୈଠକ ବସବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ବୈଠକନ ବହୁତ ଗୁରୁତ୍ୱପୂର୍ଣ୍ଣ ପ୍ରସ୍ତାବ ଉପରେ ମୋହର ଲାଗିପାରେ। ଆଏବା 13 ତାରିଖନୁ ବିଧାନସଭା ବଜେଟ୍ ଅଧିବେଶନ ମୂଲ ହେବାକେ ଯାଉଥିବାରନୁ 2025-26 ଆର୍ଥିକ ବଛରର ବଜେଟ୍ ସହିତେ ବିଧାନସଭାନୁ ଉପସ୍ଥାପନ ହେବାର୍କେ ଥିବା ଭିନ୍ ଭିନ୍ ବିଲ୍କେ କ୍ୟାବିନେଟ୍ ବୈଠକନୁ ଉପସ୍ଥାପନ କରାଯିବା ବୋଲି ଜଣାପଡ଼ିଛେ। କେନ୍ଦ୍ର ସରକାରଙ୍କ ତରଫୁ ଆଏବା 10 ତାରିଖନୁ ଦେଶେ ଲିମ୍ଫାଟିକ୍ ଫାଇଲେରିଆ ମୁକ୍ତ ଭାରତ ଅଭିଯାନ ମୂଲ ହେବା। ଓଡ଼ିଶାନ ପହେଲା ଖେପେ ସ୍ୱାସ୍ଥ୍ୟ ବିଭାଗ ତରଫୁ କଳାହାଣ୍ଡି, ବଲାଙ୍ଗୀର ସହିତେ ଛଅଟା ଫାଇଲେରିଆ ପ୍ରବଣ ଜିଲ୍ଲାନ 10 ତାରିଖ ଦିନ ସାମୂହିକ ଉଷ ଖୁଆବାର କାର୍ଯ୍ୟକ୍ରମ ମୂଲ ହେବା। କାର୍ଯ୍ୟକ୍ରମ ଆଏବା 19 ତାରିଖ ତକ୍ ଚାଲବା। ଇ ଅବସରେ ଲୋକକୁ ଫାଇଲେରିଆକେ ନେଇକରି ସଚେତନ କରାଯିବା ବୋଲି ସ୍ୱାସ୍ଥ୍ୟ ବିଭାଗ ସ୍ୱତନ୍ତ୍ର ଶାସନ ସଚିବ ଡାକ୍ତର ବିଜୟ ମହାପାତ୍ର କହିଛନ୍। ସମବାୟ ବ୍ୟାଙ୍କମାନକେ ଏଥର ୱାନ୍ ଟାଇମ୍ ସେଟଲମେଣ୍ଟ ବ୍ୟବସ୍ଥା ଲାଗୁ କରବାର୍କେ ସମବାୟ ବିଭାଗ ଅନୁମୋଦନ କରିଛେ। ଓଡ଼ିଶା ରାଜ୍ୟ ସମବାୟ ବ୍ୟାଙ୍କ, ଜିଲ୍ଲା କେନ୍ଦ୍ରୀୟ ସମବାୟ ବ୍ୟାଙ୍କ, ସହରାଞ୍ଚଳ ସମବାୟ ବ୍ୟାଙ୍କ ଆର୍ ପ୍ରାଥମିକ କୃଷି ସମବାୟ ସମିତିନ ଇ ବ୍ୟବସ୍ଥା ଲାଗୁ କରାଯିବା। କଟକ ବାରବାଟୀ ଷ୍ଟାଡିୟମଠାନେ ଆଏବା ରବିବାର ଦିନ ହେବାର୍କେ ଭାରତ ଇଂଲଣ୍ଡ ଦିନିକିଆ କ୍ରିକେଟ ମ୍ୟାଚ୍ ଲାଗି ଆଏଜ୍ ଦୁହି ଦଲ ଓଡ଼ିଶା ପହଞ୍ଚିବେ। ସଞ୍ଜବେଲେ ଦୁହି ଟିମ୍ ଭୁବନେଶ୍ୱର ବିମାନ ବନ୍ଦରନ ପହଞ୍ଚିଲା ଉତରୁ ମେଫେୟାର ହୋଟେଲକେ ଯିବେ। ଆଏବା କାଏଲ ବାରବାଟୀ ଷ୍ଟାଡିୟମଠାନେ ଦୁହି ଦଲ ଅଭ୍ୟାସ ମ୍ୟାଚ୍ କରବେ ବୋଲି ଓଡ଼ିଶା କ୍ରିକେଟ ସଂଘ ତରଫୁ ସୂଚନା ଦିଆଯାଇଛେ। ଉତ୍ତରାଖଣ୍ଡନ ଚାଲିଥିବା 38 ନମ୍ବର ଜାତୀୟ କ୍ରୀଡ଼ାଥି ଗଲାକାଏଲ ଓଡ଼ିଶାକେ ଦୁଇଟା ରୌପ୍ୟ ଆର୍ ଗୁଟେ କାଂସ୍ୟ ପଦକ ମିଲିଛେ। ଓଡ଼ିଶା ମହିଳା ଫୁଟବଲ ଦଲ ଫାଇନାଲଥି 2-4 ଗୋଲଥି ହରିୟାଣାନୁ ହାରିକରି ରୌପ୍ୟ ପଦକ ପାଇଛେ। ସେନ୍ତା ସାଇକେଲ ଚାଲନାଥି ସ୍ୱସ୍ତି ସିଂ ମହିଳା ଏଲିଟ୍ ଓମିନମ୍ ବର୍ଗଥି ରୌପ୍ୟ ପଦକ ଜିତିଛନ୍। ସିଆଡ଼େ ଓଡ଼ିଶାର ମହିଳା ଦଲ ଏଲିଟ୍ ଟିମ୍ ସ୍ପ୍ରିଣ୍ଟ ଦୌଡ଼ଥି କାଂସ୍ୟ ପଦକ ପାଇଛନ୍। ଇତାର ସହିତେ ଓଡ଼ିଶାର ପଦକ ସଂଖ୍ୟା 22କେ ପହଞ୍ଚିଛେ। ଏଥି ପାଞ୍ଚଟା ସ୍ୱର୍ଣ୍ଣ, ସାତଟା ରୌପ୍ୟ ଆର୍ 10ଟା କାଂସ୍ୟ ପଦକ ରହିଛେ। ରାଇଜେ ବଢ଼ୁଛେ ତାତି। ଗଲାକାଏଲ ରାଇଜର 15ଟା ସହରର ଦିନର ସବୁନୁ ଜହ ତାତି 33 ଡିଗ୍ରୀ ଉପରେ ଆର୍ 35ଟା ସହରର ତାତି 30 ଡିଗ୍ରୀ ଉପରେ ରହିଥିଲା। ସବୁନୁ ଜହ ତାତି ବଲାଙ୍ଗୀର ଆର୍ ମାଲକାନଗିରିନ 34 ଡିଗ୍ରୀ ରେକର୍ଡ କରାଯାଇଥିଲା। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ସୂଚନା ଅନୁସାରେ ଆଏବା 2-3 ଦିନ ଭିତରେ ଦିନର ସବୁନୁ କମ୍ ତାପମାତ୍ରା 4 ଡିଗ୍ରୀ ତକ୍ କମିପାରେ। ଏତାର ସହିତେ ରାଜ୍ୟର ସମୁଦ୍ରଖଣ୍ଡ ଇଲାକାର ଜିଲ୍ଲାମାନକେ 2-3 ଦିନ ତକ୍ ଘନା କୁହୁଡ଼ି ଦେଖାଯିବା ବୋଲି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ବେଲବୁଡ଼ାର 7 ବାଜିକରି 2 ମିନିଟ୍‌ଥି। ଜୁହାର।